ରବିବାର ଦିନ ସକାଲେ କିଛି ହେନ୍ତା ଅପଡେଟ୍ ଦେମି କହୁଥିଲି ଯେ କାଁ କରବ, ମୋର୍ ମୋବାଇଲ୍ ଥି ଚାର୍ଜ ସରି ଯାଇଥିଲା, ତ ମୁଇଁ ଇଟା ଜ୍ୟୋତି ପ୍ରକାଶ ଭାଇ ଘରକେ ଚାର୍ଜ ବସାବାର୍ ଲାଗି ଦଉଛେଁ। ଆମେ ବି ଇନଭର୍ଟର ଲଗାତୁଁ, କିନ୍ତୁ ଇନେ ଏତେ ଲାଇନ୍ ନି ଯାଏ, କେଭେ କେନ୍ତା ଯିସି, ତ ହେଥିର୍ ଲାଗି ନି ଲଗାବାର୍। ଆଉ ଇଟା ବାବୁ ଆଉ ଆମର୍ ଆଜ୍ଞା, ଆମର୍ ବହେନ୍ କରି ମୋର୍ ଭାଇ ନିକେ ଯାଇଥିଲେ। ଇଟା +2 ଏକ୍ଜାମ୍ ଦେବା ମାର୍ଚ୍ଚ ମାସେ, ତ ତାର୍ ପ୍ରାକ୍ଟିକାଲ୍ ଚାଲୁଛେ, ତ ଯାଇଥିଲେ ସଣ୍ଡେ ଦିନ ଡାକସନ୍ କିନି ମିଟ୍ କରବାର୍ ଲାଗି, ତ ଯାଇଥିଲେ। ମୁଇଁ ବି ଯାଇଥିତି, କିନ୍ତୁ ମୋର୍ ଗୁଟେ କାମଟେ ଥିଲା ବେଲେ ମୁଇଁ ନି ଗଲି। ତ ମତେ ଇଟା ଆନି ଦେଇଛନ୍, ନିମକି, ଗାଠିଆ, ପଇଡ଼, ଫଲ୍ ମୂଲ୍ ଏନ୍ତା ଆନି ଦେଇଥିଲେ। ତାରପରେ ମୋର୍ ମା ବି ଇଠାନେ ପଠେଇ ଦେଇଥିଲା ଗ୍ରୀନ୍ ମଟର୍ ଆଉ ଝୁନଗା ଦାଏଲ୍। ମୁଇଁ ଘରକେ ଯିସି ବେଲେ ନେଇ ଯା, ନେଇ ଯା କହେସି, ଲେକିନ୍ ମୁଇଁ ଆଏଲା ବେଲେ ଭୁଲି ଯିସି। ତ ଇଟା ଆନି ଦେଇଛନ୍ ଆମର୍ ଆଜ୍ଞା। ଆର୍ କେନ୍ ଦିନ ରାନ୍ଧବି ତାର୍ ରେସିପି ବେଲେ ସେୟାର କରବି ଆପଣମାନକେ। ମନ୍ଦିର୍ ଯିବାର୍ ଲାଗି ଇଟା କମଲ ବାବୁକେ ଡାକି କାଜେ ଯାଇଥିଲା, ମୁଇଁ ତାକେ ପଠେଇଥିଲି ଯା ଡାକି ଆନବୁ କହିକିରି, ଇଟା ଡାକି ଡୁକା କରି ଆନୁଛେ। ଆମେ ଏଖେନ୍ ସାଙ୍ଗେ ମିଶିକିରି ଯିମୁ। ଗେଟ୍ ଦେ। ଜୟ ଜଗନ୍ନାଥ, ଗୁଡ୍ ଇଭିନିଂ ସମସ୍ତଙ୍କେ। ଆଉ ଆମେ ଇଟା ଚାଲନୁ, ଆଜ୍ ତ ସଣ୍ଡେ ଏ, ସଣ୍ଡେ ଯିମୁ କହିକିରି କହିଥିଲି ଆଗରୁ ଗଲା ଭିଡିଓ ଥିକେ। ଇଟା ଯାଉଛୁ ମନ୍ଦିର୍କେ ସବେ ସାଙ୍ଗେ ମିଶିକିରି। ଆଉ ଇଟା ନାଇଟ୍ କୋଚ୍ ବସ୍ ମାନେ ଏଖେନ୍ ଯିବେ କିନି ସନ୍ଧ୍ୟା ବେଲେ, ଗୁଟେଟା 6:30 ଥି ଯିସି ଆଉ ଗୁଟେଟା 7:15 ଆଡ଼କେ ଯିସି। ତ ଇଟା ଧୁଉଛନ୍ ବସ୍କେ ସାମ୍ନାଟା, ସକାଲନୁ ତ ଧୁଇ ଦେଇଥିସନ୍, ଏଖେନ୍ ସନ୍ଧ୍ୟା ଦେବାର୍ ଲାଗି ଖାଲି ସାମ୍ନାଟା ଧୁଇସନ୍। ତାରପରେ ଦେଖୁନ୍, ଆମର୍ ବିଲ୍ଡିଂ ଏରା ବି ଅଲମୋଷ୍ଟ ବନି ସରିଗଲାନ, ଯେନ୍ଥି ଯେନ୍ତା ଲୋକମାନେ ରହି ବି ସାଇଲେନ। ଆଉ ଇଟା ଖାଲି କଲର୍ ଫଲର୍ ନୁହେଁ ମାରତ୍, ଆଉ ଗୁଟେ ଗୁଟେ କମ୍ପ୍ଲିଟ୍ ନୁହେଁ ହୁଏ। ଆଉ ଇଟା ଆମେ ଗଲା ବେଲେ ଦେଖୁନ୍, ଭଲ୍ ଦିଖୁଥିଲା ଦୁଇ ସାଇଡ୍ ରାସ୍ତାର ଭିଉଟା, ବେଲେ ଆମେ ଟିକେ କ୍ୟାପଚର୍ କରି ପକେଇଛୁଁ। ବନି ସରଲେ ଇଟା ଅଲଗା ଦିଖବା, ତ ଆମେ ଏଥିରେ ସବୁଟା ଟିକେ ଟିକେ ନେଇଯାଇଥିସୁଁ, ଯେନ୍ଟା କି ଆମେ ମେମୋରି ହିସାବ ଥିକେ ପଛେକା ଦେଖି ପାରମୁ। ऐसा लगा मुझे पहली दफा, तन्हा मैं हो गया यारा, हूँ परेशान सा मैं, अब ये कहने के लिए, तू जरूरी सा है मुझको जिंदा रहने के लिए। हाँ, तू जरूरी सा है मुझको जिंदा रहने के लिए। ऐसा लगा मुझे पहली दफा, तन्हा मैं हो गया यारा, हूँ परेशान सा मैं, अब ये कहने के लिए, तू जरूरी सा है मुझको जिंदा रहने के लिए। ଛୁଆମାନକର୍ ପାର୍କ ପହଞ୍ଚି ଆଇଲୁନ। ବାବୁ ଏଖେନ୍ ଟିକେ ଖେଲବା, ସନ୍ଧ୍ୟା ଦେବା ଟାଇମ୍ ନୁହେଁ ନ କିନି ମନ୍ଦିରର, ତ ଆମେ 5-10 ମିନିଟ୍ ଥିବା ସନ୍ଧ୍ୟା ଦେବାର ଆଉ ଯିମୁ ସେନକେ। ଆଉ ଆପଣମାନେ ଦେଖୁନ୍ ସନସେଟ୍ର ଭ୍ୟୁ ଆଉ ଏନ୍ଜୟ କରୁନ୍ ଆମର୍ ସାଙ୍ଗେ। ଆଉ ଇନେ ବହୁତ୍ ଛୁଆ ଆଏସନ୍ ସନ୍ଧ୍ୟା ଟାଇମ୍ ଥି ଖେଲିକା ଯେ। ଆଉ ଦେଖୁନ୍, ଇଟା ବାବୁ କାଣା ରକମ୍ କରୁଛେ ଯେ, ହାତୀ ଉପରେ ପୁରା ଚଢ଼ି ଗଲାନ। ଆଉ ତାର୍ ଇଟା କ୍ଲାସମେଟ୍ ଦୁଇଟା ଅଁତ୍, ତ ଗୁଟେଟା ମୋଟୁଟା ଥିଲା, ସେ ଚଢ଼ି ନି ପାରୁଥିଲା, ଘାଏ ଲେଞ୍ଜ ଟ୍ରାଏ କରୁଥିଲା ଚଢ଼ବାର୍ ଲାଗି, ହେଲେ ଘାଏ ତାର୍ ଶୁଣ୍ଡ୍ ଆଡ଼େ ଟ୍ରାଏ କରୁଥିଲା ଚଢ଼ବାର୍ ଲାଗି, ଫିର୍ ଭି ସେ ଚଢ଼ି ନି ପାରୁଥିଲା। ଦେଖ ଇଗୁରାକେ କେନ୍ତା ଚଢ଼ବାର୍ ଲାଗି କେନ୍ତା ହଉଛନ୍ ଇ ଛୁଆମାନେ ଯେ। ବାବୁର୍ ସାଙ୍ଗ୍ ଚଢ଼ି ନି ପାରଲା ବେଲେ ଇଟା ବାବୁ ଉତରିକିରି, ଦେଖ ମୁଇଁ ଯେନ୍ତା ଯେନ୍ତା ଚଢ଼ୁଛେଁ ହେନ୍ତା ଦେଖିକିରି ଚଢ଼ବୁ କହେଲା, ହେଲେ ବି ସେ ଛୁଆଟା ଚଢ଼ି ନି ପାରଲା। ସନ୍ଧ୍ୟା ଆରତି ନୁହେଁ ହୁଏନ, ସନ୍ଧ୍ୟା ଆରତି ହେବା ହେଲେ ଯିମୁ ସିଧା। ଆଉ ଇଟା ଗୁଟେ ଘୁଡ଼ାର ଚୁଡ଼ିଦାର। ଚିକି ଚିକି ଭାଉଁରୀ, ମାମୁଁ ଘର ଚାଉଁରୀ। ଏ ମା। ପାର୍କ ନୁ ପଲେଇ ଆସ୍ଲୁନ, ଆଉ ଇଟା ସନ୍ଧ୍ୟା ଆରତିର ଟାଇମ୍ ନୁହେଁ ହୁଏ, ବାକି ଲୋକମାନେ ବି ୱେଟ୍ କରିଛନ୍, ଆମେ ବି ୱେଟ୍ କରିଛୁଁ। ଆଉ ଇନେ ବସିକିରି ଇନେ ବକର୍ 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 କରୁଥିନୁ। ଲାଇନ୍ଟା କେତେବେଲେ ଆଇବା ଯେ କେଜାନେ, ସକାଲୁ କାଟି ଦେଇଛନ୍। ଆଉ ଦେଖ ସେଟା ପୋଲ୍ ଷ୍ଟାର। ୱିଶ୍ କାହାକେ ମାଗବାର ଅଛି ହେଲେ ମାଗି ପକ ୱିଶ୍। ଜଗନ୍ନାଥ ଭଗବାନର ସନ୍ଧ୍ୟା ଆରତି ସରଲା। ଆଉ ଏଖେନକା ଅଲଗା ଦିଗେ ଗଲେ ନନା। ଆଉ ଯେନ୍ ମନ୍ଦିର୍ ଗିରା ଅଛେ କିନି, ଲକ୍ଷ୍ମୀ ମନ୍ଦିର୍, ବିମଲା ମନ୍ଦିର୍, ଆଉ ହନୁମାନ ମନ୍ଦିର୍, ଶିବ ମନ୍ଦିର୍, ପହେଲା ଜଗନ୍ନାଥ ମନ୍ଦିର୍ ନେ କରସନ୍, ଯେହେତୁ ଆମର୍ ଧର୍ମ ଦେବତା, ତେଥିର୍ ଲାଗି। ଆଉ ଆଜ୍ ଲାଇନ୍ ବି ନି ଥେଇ, ତ ସବୁଆଡ଼େ ଅନ୍ଧାର ଅନ୍ଧାର ଦିଶୁଛେ। ଆଉ ନନା କହିଥିଲେ, ଏନେ ଥାଲି ଥି ଭୋଗ ରଖିଦେଇଥିଲେ, ଭୋଗ ନେଇକି ଯିବ କହିଲେ, ତ ଆମେ ନିଜ ନିଜର ଭୋଗ ଗୁରାକେ ଧରିକିରି ଯାଉଛୁଁ। ଆଉ ବାହାରେ ବସ୍ମୁ ଟିକେ, ଲାଇନ୍ ଆସ୍ବାର୍ ତକ୍ ୱେଟ୍ କର୍ମୁ। ଆଉ ଆଜକା ପୂର୍ଣ୍ଣିମା ଥିଲା, ତ ଜହ୍ନ ମାମୁଁ ଦେଖୁନ୍ ପୁରା ଉକିଆ ଦିଶୁଛନ୍ ସବୁଆଡ଼େ। ବାବୁ, ଇଦି, ଇଦି, ଇଦି ଅଛେଁ। ଧର, ଭୋଗ ଧର। ନାଚୁଛି। ହଁ, ନାଚ, ନାଚ। ନାଚ ସୋନ ବାବୁ, ନାଚ। ନାଚ କହିଲେ। ଲାଇନ୍ ନି ଆଇଥିଲା ନ, ବଲେ ଦେଖୁନ୍ ଅନ୍ଧାରେ ଆମର୍ ମନ୍ଦିରଟା କେନ୍ତା ଦିଶୁଛେ। ତାର୍ ସଙ୍ଗେ ସଙ୍ଗେ ଦେଖ ଆକାଶ ଉପରେ ଦେଖ ଦୁଇଟା ଷ୍ଟାର ପୁରା ଉଜ୍ଜଲ ଦିଶୁଛନ୍। ସେ ଗୁଟେଟା ତ ପୋଲ୍ ଷ୍ଟାର ଏ, ଓଡ଼ିଆ ଥି କାଁ କହେସନ୍ ଯେ ମୁଇଁ ଭୁଲି ଯାଇଛେଁ। I think ଧ୍ରୁବ ତାରା କହେସନ୍, ଯଦି ଭୁଲ ଭଟକା ହେଇଥିବା ହେଲେ ସରି, ମାଫ କରିଦେବ, ମୁଇଁ ଭଲସେ ନି ଜାନି। ସୁଇଚ୍ ଥିଲା ବୋଲେ ମାରି ଦେଲା ବୋଲେ ଆଏଲା ଗୋ, ନାହେଲେ ନି ଆଇଥିତା। ଆଉ ହିଡେନ୍ ଟ୍ୟାଲେଣ୍ଟ। ନା, ଚଲ ଫିର୍ ଅଫ୍ ମାରି ଦେମା। ଆଉ କିନି ଏକତା ଆଉ ଆମର୍ କମଲ କରି ଇନେ ଡେଗୁଥିଲେ, ବେଲେ ଯେନ୍ତା ଡେଗିଛନ୍ କି ଲାଇନ୍ଟା ପଲେଇ ଆଏଲା। ତ ଆମର୍ କମଲ କହୁଛନ୍ ଯେ ଆଘନୁ ନି ଜାନିଥିଲି ଗୋ କାକି, ନାହେଲେ ଏନ୍ତା ଡେଗିଥିତି, ଇନେ ସୁଇଚ୍ଟା ଥିଲା, ବେଲେ ହେଥିର୍ ଲାଗି ମାଡ଼ି ହେଇଗଲା ବେଲେ ଲାଇନ୍ ପଲେଇ ଆଏଲା କହୁଛନ୍, ବେଲେ ଆମେ ହସୁଛୁଁ। ଏଖେନ୍ ଘରକେ ପଲାମୁ, ଘରର୍ ଲୋକ୍ ଏରା ବି ଥର୍ ଥର୍ ଫୋନ୍ କରୁଛନ୍, ତ ଜଲଦି ଆସ କହିକିରି, କାଏଁଯେ କି ଛୁଆମାନର ଏକ୍ଜାମ୍ ବି ପାସ୍କେ ଆଏଲା ନ କିନି, ହେଥିର୍ ଲାଗି ତ ପଲାମୁ ଏଖେନ୍। ଏଗରା ପୁରା ଭୁଖେ ପୁରା କେନ୍ତା ହେଇଗଲେ ନ, ଚେହେରା ଉତରି ଗଲା ନ ତାକୁ। भूखे नहीं है। ରିଲ୍ ବନେଇ ସାରଲୁ, ଏଖେନ୍ ସିଧା ଘରକେ ପଲାମୁ। ଆଉ ମନ୍ଦିର ବି ଇହାଦେ ସୁନସାନ ହେଇ ଆଏଲାନ। ଯେ ଯେନ୍ତା ଅଛନ୍, ଆମେ ଏଖେନ୍ ପଲାମୁ। ଇଟା ଦେଖୁନ୍ ପୂର୍ଣ୍ଣିମାର ରାଏତ୍ ଆଜକା। ଆଏଜ୍ ତୁମୁଲିଆ ନେ ଯତ୍ରା ହଉଛେ। ଆଉ ଇ ଭେକଲୋ କାଣା ଶୁନୁଛେ, ଚଲ ପଲଉଁ ଛାଡ଼ିକିରି ତାକେ। ଚଲ ଭାଗ। ଭାଗସୁଁ, ଇଟା ଭୁଖେ ବି କେନ୍ତା ହେଇଗଲାନ। ସେ ମୋର୍ ପର୍ସ କେନେ ନି ପକେଇ ତ। ଘୋଡ଼ା, ଘୋଡ଼ା, ଆ ଦେ, ଘୋଡ଼ାର ଆସିଷ୍ଟାଣ୍ଟ। ଅଛନ୍ ଲୋକ୍ ବାକ୍ ଯିଏ ଯେନ୍ତା, ଆମେ ପଲଉଛୁଁ। ଜୟ ଶିବ ଶମ୍ଭୁ। ବାଏ ବାଏ। ମନ୍ଦିର୍ ନୁ ଯେନ୍ତା ବାହାରଲୁଁ କି ମୋର୍ ଦାଦା ଆଉଥିଲେ ଷ୍ଟାଡିୟମର ବାହାରେ କା, ତ ବାବୁ ଯିବାର୍ ଲାଗି ହଉଥିଲା, ଦାଦା ବି ଡାକଲା ଆ ଯିବୁ କହିକିରି। ତ ଆମେ ମନା କଲୁଁ, ନି, ଆମର୍ ସାଙ୍ଗେ ଆଇଛୁ ଆଉ ତୋର୍ ବାପା ସାଙ୍ଗେ ପଲଉଛୁ କହିଲୁଁ ବୋଇଲେ, ତାର୍ ପରେ ଦାଦା ବି କହେଲା, ନି, ତୁଇ ତାଙ୍କର୍ ସାଙ୍ଗେ ଯିବୁ କହେଲା ବୋଇଲେ ସେ ଆମର୍ ସାଙ୍ଗେ ଯାଉଛୁଁ। ଇଟା ଦେଖୁନ୍, ଆମେ ଦିନ୍ ବେଲା କେନ୍ତା ଦିଶୁଥିଲା ଆମର୍ ଏରିଆଟା, ଏଖେନ୍ ରାଏତ୍ ହେଲା ବେଲେ କେନ୍ତା ଦିଶୁଛେ ଦେଖୁନ୍ ଆଉ ଏନ୍ଜୟ କରୁନ୍। ବୁଲୁଛନ୍ ଛପରି ମାନକ ଲେଖେ। ହେ, ଟିକେ ବୁଲ ରେ। ଓଭରଟେକ୍ କରିବା ମନା, ଓଭରଟେକ୍ କରୁଛେ ନେ। ମାନେ ବିହା ଘରଟେ ହଉଛେ, ଆଗେ ଟି ଜଙ୍କସନ ହେ, ଇବା କେନ ଅଛେ ରେ ଟି ଜଙ୍କସନ? ଟି ନି ବୋ, ଟି ଜଙ୍କସନ। We are going to free ଖାନା ଖାଇ। ଖୁରି କେନା ମଜା ଆବେ ପଛେ କହ। ଫ୍ରି ଖାନା ତ ଖାଇଦେବୁ, ଯଦି ଧରା ପଡଲୁ ବୋଇଲେ ଖୁରି କେନା ମାର। पहले मैं नहीं जाइए, मैं नहीं जानती इनको, ये मुझे जबरदस्ती लेकर आए। ଇନେ ବିହା ଘର ହଉଛେ ପରେ ଯାଉଛେ ମା ଭୁଜି ଖାଇ, ଗାନା ବଜନା କିଛି ନାଇଁ, ସେ କାମ କର ଲେଖେ। मैं नहीं गया था, मैं नहीं खाया था, मैं नहीं। ଆଜକା ଦେଖୁନ୍, ଆମର୍ ଇଦିର୍ ରୋଡ୍ ରାସ୍ତା ଗୁରା ପୁରା ସୁନସାନ ଅଛେ। ଅଲଗା ଦିନ କେନ୍ତା ଲୋକ୍ ଗୁରା ପୁରା ଭରି ଥିସନ୍, ଚାଲିକରି ଯିବି କହେଲେ ମାନେ ଯେଇ ନି ହୁଏ ଲେଖେ। ଆଜକା ତୁମୁଲିଆର ଯାତ୍ରା ଦେଖି ପଲେଇଥିବେ ଲେଖେ ଲାଗୁଛେ। ଆଉ ଇନେ ବାବୁ କହୁଥିଲା ମୋମୋସ୍ ଖାଏମା କହିକିରି, ତ ମୁଇଁ କହେଲି ନାଇଁ, ପଲଉଁ। ଆଉ ଆଗଦି ଦୁକାନ ଖୁଲା ଥିବା ହେଲେ ନେମୁ କହୁଥିନୁ ଯେ ବନ୍ଦ ଥିଲା। ଗୋଟେ ଫାଷ୍ଟ ଫୁଡ୍ ଦୁକାନ, ଚାଉମିନ, ମଞ୍ଚୁରିଆନ, ରୋଲ, ସିଙ୍ଗଡ଼ା, ବରା ହେନ୍ତା ମିଲସି। ତ ପଲଉଛୁଁ ଇଟା ନିଜ ନିଜର ଘରକେ, ଯିଏ ଯେନ୍ତା ପଲଉଛନ୍ ଏଖେନ୍। ଭିଡିଓଟା ଇଠାନେ ଏଣ୍ଡ କରୁଛେଁ। ଆଶା କରୁଛେଁ ଆଜିର ଭିଡିଓଟା ଭଲ୍ ଲାଗିଥିବା। ଭଲ୍ ଲାଗିଥିଲେ ଲାଇକ୍ କରିଦେବ, ଯିଏ କେହି ବି ନୂଆ ଥିଲେ ସବସ୍କ୍ରାଇବ୍ କରିଦେବ। ଆଗଦି ଏନ୍ତା ଭଲ୍ ଭଲ୍ ଭିଡିଓ ଦେଖବାର୍ ଲାଗି ମିଲବା। ଆଉ ଏତ୍କି ବେଲ୍ ମୋର୍ ଭିଡିଓକେ ଦେଖିଥିବାର୍ ଲାଗି ବହୁତ ବହୁତ ଧନ୍ୟବାଦ। ରହୁଛେଁ, ଦେଖା ହେମା ନେକ୍ସଟ ଭିଡିଓରେ। Bye bye.